ବେଶୀ ଭଲ ବୋଲି ଭଲ ତତେ। ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛ? ଆଶା କରୁଛେଁ ମା ସମଲେଇର କୃପାରୁ ସମସ୍ତେ ଭଲ୍ ଥିବ। ତ ଫ୍ରେଣ୍ଡସ୍, କିଛି ଆମେ ଇ ଟାଇପ୍‌ର ଭିଡ଼ିଓ ଏଡିଟିଂ ଶିଖ୍ମା ଆମର୍ କାଇନ୍ ମାଷ୍ଟର ଆପ୍‌ରେ। ତ ଭିଡ଼ିଓକେ ଲାଷ୍ଟ ଯାକ ବନି ରହ, ଭିଡ଼ିଓକେ ସ୍କିପ୍ ନାଇଁ କରବ। ଯଦି ଭିଡ଼ିଓକେ ସ୍କିପ୍ କରିଦେଲ ବୋଲେ ବୁଝି ନାଇଁ ପାରୋ। ଯଦି ଆମର୍ ଚ୍ୟାନେଲ୍‌କେ ନୂଆ ହିଁ ଆସିଛ ବୋଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦିଅ। ଇ ଚ୍ୟାନେଲ୍‌ରେ ଏନ୍ତା ଟ୍ରେଣ୍ଡିଂ ଷ୍ଟାଟସ୍ ଭିଡ଼ିଓ ମାନେ ପାଇପାରବ। ଆର୍ ଏଥି ମୁଇଁ ଯେତ୍କି ବି ମେଟେରିଆଲ୍ ଆଉ PNG photo use କରୁଛେଁ, ସବ୍ ଡିସ୍କ୍ରିପ୍ସନ୍‌ରେ ମିଲିଯିବା, ଯାଇକରି ଡାଉନଲୋଡ୍ କରି ପକାବେ। ଆଉ ଆପଣମାନଙ୍କର ଯଦି କାଇନ୍ ମାଷ୍ଟର ନାଇଁନ ବୋଲେ ସେଇଟା ବି ଡିସ୍କ୍ରିପ୍ସନ୍‌ରେ ଦିଆ ହେଇଛେ, ଯାଇକରି ଡାଉନଲୋଡ୍ କରି ପକାବେ। ତ ଆମକୁ ଇ ଟାଇପ୍‌ର ଭିଡ଼ିଓ ଏଡିଟିଂ କରବାର୍ ଲାଗି ଆମକୁ ଦୁଇଟା ଆପ୍‌ର ଦରକାର ପଡ଼ବା। ତ ଆମର୍ ଗୁଟେ ହଉଛେ ଆମର୍ ପିନ୍ସ, ଆଉ ଗୁଟେ ହଉଛେ ଆମର୍ କାଇନ୍ ମାଷ୍ଟର। ତ ପିନ୍ସ ସଫ୍ଟୱେର୍‌ଟା ଯାଇକରି ପ୍ଲେ ଷ୍ଟୋରରୁ ଡାଉନଲୋଡ୍ କରି ପକାବେ, ଫ୍ରି ଅଛେ। ଆଉ କାଇନ୍ ମାଷ୍ଟରର ଲିଙ୍କ୍ ଡିସ୍କ୍ରିପ୍ସନ୍‌ରେ ଦିଆ ହେଇଛେ, ଯାଇକି ଡାଉନଲୋଡ୍ କରି ପକାବେ। ତ ଲେଟ୍ ନାଇଁ କରୁଁ, ଭିଡ଼ିଓକେ ଝେଁକଲା ଷ୍ଟାର୍ଟ କର୍ମା। ତ ଫାର୍ଷ୍ଟ ଆମକୁ ପିନ୍ସ ଅପସନ୍‌ରେ କାମ୍ ଅଛେ, ତ ମୁଇଁ ପିନ୍ସ ଅପସନ୍ ଓପନ୍ କରୁଛେଁ, ଆପଣମାନେ ବି ଓପନ୍ କରିଦେବେ। ତ ଦେଖୁଥିବେ ଫ୍ରେଣ୍ଡସ୍, ମୁଇଁ ଓପନ୍ କରି ସାରିଲିନ। ଓପନ୍ କରି ସାରିଲା ପରେ କିଛି ଇ ଟାଇପ୍‌ର ଇଣ୍ଟରଫେସ୍ ଦେଖବାର୍‌କେ ମିଲବା। ତ ଆମେ ଷ୍ଟାର୍ଟକେ ଯିମା। ଷ୍ଟାର୍ଟକେ ଗଲା ପରେ ଆମର୍ ଗ୍ୟାଲେରୀ ଓପନ୍ ହେଇଯିବା। ତ ଆମକୁ ଇନୁ ଚାରଟାରୁ ପାଞ୍ଚଟା ଫଟୋ ନେଇଯିବାର ଅଛି। ତ ମୁଇଁ ଫଟୋ ନେଇ ଯାଉଛେଁ, ଆପଣମାନେ ବି ନିଜର ଫଟୋ ନେଇଯିବେ। ତ କିଛି ମୁଇଁ ଇ ଟାଇପ୍‌ର ପାଞ୍ଚଟା ଫଟୋ ନେଇଗନି। ନେଇ ସାରିଲା ପରେ ଉପର ଭାଗ ଦେଖବ, ଗୁଟେ ନେକ୍ସଟର ଅପସନ୍‌ଟେ ମିଲବା, ସେଥି କ୍ଲିକ୍ କର୍ମା। କ୍ଲିକ୍ କଲା ପରେ କିଛି ଆମର ଇ ଟାଇପ୍‌ର ପଲେଇ ଆସ୍‌ବା। ତ ତଲେ ଦେଖବ, ଗୁଟେ ହଟ୍ ଚିହ୍ନର ଅପସନ୍‌ଟେ ମିଲବା, ସେଥି କ୍ଲିକ୍ କର୍ମା। କ୍ଲିକ୍ କରିକରି ଫାର୍ଷ୍ଟ ଅପସନ୍‌କେ କ୍ଲିକ୍ କରିଦେମା। ତ ବହୁତ ସାରା ଇନୁ ଆମକୁ ଷ୍ଟାଇଲିଶର ମିଲିଯିବା। ତ ଆମେ ଆଗକେ ପଲେଇ ଆସ୍‌ମା। ଇନୁ ଦେଖବ, ଗୁଟେ ଚାର୍ ଖୁଟିଆର ଅପସନ୍‌ଟେ ମିଲବା, ତାହାକେ କ୍ଲିକ୍ କର୍ମା। କ୍ଲିକ୍ କରିକରି ଓକେ ମାରିଦେମା। ଓକେ ମାରି ସାରିଲା ପରେ କିଛି ଇନ ଏଡିଟ୍ କର୍ମା ଆମେ। ତ ଇ ଟାଇପ୍‌ର ଆମେ ବଡ଼ କରିଦେମା। ବଡ଼ କରିଦେଇ ସାରିଲା ପରେ ଓକେ ମାରିଦେମା। ଆର୍ ଫଟୋକେ ଇହାଦେ ଆମେ ସେଭ୍ କରିଦେମା। ତ ଉପର ଭାଗେ ଦେଖବ, ଗୁଟେ ସର୍ଚ୍ଚ ଚିହ୍ନର ଅପସନ୍‌ଟେ ମିଲବା, ସେଥି କ୍ଲିକ୍ କର୍ମା। କ୍ଲିକ୍ କରିକି ଫାର୍ଷ୍ଟ ଅପସନ୍‌କେ କ୍ଲିକ୍ କରିଦେମା, ତ ଆମର୍ ଫଟୋ ସେଭ୍ ହେଇଯିବା। ତ ଇଥୁର୍ କାମ୍ ସରିଗଲା, ଇହାଦେ ଯିମା ଆମର୍ କାଇନ୍ ମାଷ୍ଟର ଆପ୍‌କେ। ତ ମୁଇଁ କାଇନ୍ ମାଷ୍ଟର ଓପନ୍ କରି ସାରିଲିନ। କାଇନ୍ ମାଷ୍ଟର ଓପନ୍ କରି ସାରିଲା ପରେ କିଛି ଇ ଟାଇପ୍‌ର ଇଣ୍ଟରଫେସ୍ ଦେଖବାର୍‌କେ ମିଲବା। ତ କ୍ରିଏଟ୍ ନ୍ୟୁକେ ଯିମା। ନ୍ୟୁକେ ଗଲା ପରେ 16.9କେ ଟଚ୍ କରିକି ନେକ୍ସଟ ମାରିଦେମା। ନେକ୍ସଟ ମାରି ସାରିଲା ପରେ ଦେଖବ, ଇ ଟାଇପ୍‌ର ଆମର ଇଣ୍ଟରଫେସ୍ ପଲେଇ ଆଇବା। ତ ଆମେ ଇମେଜ୍‌କେ ଯିମା। ଇମେଜ୍‌କେ ଗଲା ପରେ ଆମେ ହ୍ୱାଇଟ୍ କଲର୍‌ର ଇମେଜ୍ ଇନ ନେଇଯିମା। ତ ମୁଇଁ ହ୍ୱାଇଟ୍ କଲର୍ ନେଇ ଯାଉଛେଁ। ନେଇ ସାରିଲା ପରେ ତାହାକେ ଘିଚିକରି ଆମେ 30 ସେକେଣ୍ଡ ତକ୍ ବଢ଼େଇ ଦେମା। ବଢ଼େଇ ଦେଇ ସାରିଲା ପରେ ଇନ କିଛି PNG photo ନେମା। ତ ଲେୟର୍‌କେ ଯିମା, ଲେୟର୍‌ରୁ ମିଡ଼ିଆକେ ଯିମା, ଆଉ କିଛି PNG photo ନେଇଯିମା। ତ ଫ୍ରେଣ୍ଡସ୍, କିଛି ମୁଇଁ ଇ ଟାଇପ୍‌ର PNG photo ନେଇଗନି। ନେଇ ସାରିଲା ପରେ ତାହାକେ କିଛି ଇ ଜାଗାରେ ଆଡ଼ଜଷ୍ଟ କରି ରଖିଦେମା। ରଖିଦେଇ ସାରିଲା ପରେ ତାହାକେ ବି ଘିଚିକିରି ଭିଡ଼ିଓର ପୁରା ଲାଷ୍ଟ ଯାକ ନେଇଯିମା। ତ ମୁଇଁ ସେ PNG ଫଟୋକେ ଟଚ୍ କର୍ମା, ଟଚ୍ କରି ରାଇଟ୍ ସାଇଡ଼୍‌ର ତଲକେ ପଲେଇ ଆସ୍‌ମା ଆଡ଼ଜଷ୍ଟମେଣ୍ଟକେ, ଆର୍ ଫାର୍ଷ୍ଟ ଅପସନ୍‌କେ ପୁରା ମାଇନସ୍ ଶହେ କରିଦେମା। ଆଉ 3 ନମ୍ବର ଅପସନ୍‌କେ ବି ମାଇନସ୍ ଶହେ କରିଦେମା। ତ କିଛି ଇ ଟାଇପ୍‌ର ଆମର ଇହାଦେ ବ୍ଲାକ୍ ହ୍ୱାଇଟ୍ ହେଇଯିବା। ହେଇସାରିଲା ପରେ ଇହାଦେ ଆମେ ପିନ୍ସ ସଫ୍ଟୱେର୍‌ରେ ଯେନ୍ ଆମେ ଫଟୋଟା ବନେଇଥିନା, ସେ ଫଟୋକେ ଇହାଦେ ଆନି ଆସ୍‌ମା। ତ ଲେୟର୍‌କେ ଯିମା, ଲେୟର୍‌ରୁ ମିଡ଼ିଆକେ ଯିମା, ସେ ଫଟୋକେ ଆନି ଆସ୍‌ମା। ତ ମୁଇଁ ସେ ଫଟୋ ଆନି ସାରିନି। ଆନି ସାରିଲା ପରେ କିଛି ଆମେ ଇ ଟାଇପ୍‌ର ଜୁମ୍ କରିଦେମା। ଜୁମ୍ କରିଦେଇକରି ରାଇଟ୍ ସାଇଡ଼୍‌ର ତଲକେ ପଲେଇ ଆସ୍‌ମା, ବ୍ଲେଣ୍ଡିଂର ଅପସନ୍ ମିଲବା, ତାହାକେ କ୍ଲିକ୍ କର୍ମା, ଏଟାକେ ସ୍କ୍ରିନ୍ କରିଦେମା। ସ୍କ୍ରିନ୍ କରିଦେଲା ପରେ ଇ ଟାଇପ୍‌ର ଇହାଦେ ଆମର୍ ହେଇଯିବା। ହେଇସାରିଲା ପରେ ଇହାଦେ ଆମର୍ ନିଜର ଫଟୋ ଇହାଦେ ଆଡ଼୍ କର୍ମା। ତ ସେଥୁର୍ ବ୍ୟାକଗ୍ରାଉଣ୍ଡ କାଟବାର୍ ପଡ଼ବା। ଯଦି ଆପଣମାନେ ବ୍ୟାକଗ୍ରାଉଣ୍ଡ କାଟି ନାଇଁ ଜାନି ବୋଲେ ସେଇଟା ବି ଡିସ୍କ୍ରିପ୍ସନ୍‌ରେ ଭିଡ଼ିଓ ମିଲିଯିବା, ଯାଇକରି ଦେଖିକରି ବ୍ୟାକଗ୍ରାଉଣ୍ଡ ରିମୁଭ୍ କରି ପକାବି। ତ ଲେୟର୍‌କେ ଯିମା, ଲେୟର୍‌ରୁ ମିଡ଼ିଆକେ ଯିମା, କିଛି ଆମର୍ ନିଜର ଫଟୋ ନେଇଯିମା। ମୁଇଁ ନେଇଯାଉଛେଁ, ଆପଣମାନେ ବି ନିଜର ଫଟୋ ନେଇଯିବେ। ତ କିଛି ମୁଇଁ ଇ ଟାଇପ୍‌ର ଫଟୋ ନେଇଗନି। ନେଇ ସାରିଲା ପରେ ଇ ଟାଇପ୍‌ର ଜୁମ୍ କରିଦେମା, ଇ ଜାଗାରେ ଆଡ଼ଜଷ୍ଟ କରି ରଖିଦେମା। ରଖିଦେଇ ସାରିଲା ପରେ ତାହାକେ ବି ଘିଚିକିରି ଭିଡ଼ିଓର ପୁରା ଲାଷ୍ଟ ଯାକ ନେଇଯିମା। ନେଇ ସାରିଲା ପରେ ଫଟୋ କିଛି ଆଡ଼ଜଷ୍ଟ କରିଦେମା ଆଉ ଓକେ ମାରିଦେମା। ଫେର୍ ଲେୟର୍‌କେ ଯିମା, ଲେୟର୍‌ରୁ ଦେଖବ ପୁରା ତଲେ ଗୁଟେ ହ୍ୟାଣ୍ଡ ରାଇଟିଂର ଅପସନ୍‌ଟେ ମିଲବା, ତାହାକେ କ୍ଲିକ୍ କର୍ମା। କ୍ଲିକ୍ କଲା ପରେ ଆମର୍ ଇ ଟାଇପ୍‌ର 2 ନମ୍ବର ବ୍ରଶ୍‌କେ ନେଇଯିମା। ନେଇ ସାରିଲା ପରେ କଲର୍‌କେ ଯିମା, କଲର୍‌କେ ଗଲା ପରେ କିଛି ଆମେ ଗ୍ରୀନ୍ କଲର୍ ନେଇଯିମା। ତ ଏଟା ଫାର୍ଷ୍ଟ ଗ୍ରୀନ୍ ନିକେ ଆନି ଆସ୍‌ମା ଆଉ ଇ ଗୁଟକ ପୁରା ଉପରକେ ଦେଇଦେମା, ତ ଆମର୍ ଲାଇଟ୍ ଗ୍ରୀନ୍ ହେଇଯିବା। ଆଉ ଓକେ, ତ ଇ ଟାଇପ୍‌ର ପଲେଇ ଆସ୍‌ଲା। ତ ଇହାଦେ ଆମେ ଇନ ପ୍ରିଣ୍ଟ କରିଦେମା। ତ କିଛି ମୁଇଁ ଇ ଟାଇପ୍‌ର କରିଦଉଛେଁ, ଆପଣମାନେ ବି ଇ ଟାଇପ୍‌ର କରିଦେବେ। ଇ ଟାଇପ୍‌ର କରିଦେଇ ସାରିଲା ପରେ କଲର୍‌କେ ଯିମା, କଲର୍‌କେ ଯାଇକରି ଆମେ ଇହାଦେ ପୁରା ଗାଢ଼ା ଗ୍ରୀନ୍ ନେଇଯିମା। ନେଇ ସାରିଲା ପରେ ତାହାକେ ବି କିଛି ଇ ଟାଇପ୍‌ର ତଲେ ଆମେ କଲର୍ କରିଦେମା। ତ ଇ ଟାଇପ୍‌ର ମୁଇଁ ବି କଲର୍ କରିଦଉଛେଁ। କଲର୍ କରିଦେଇ ସାରଲା ପରେ ଓକେ ମାରିଦେମା। ଆର୍ ସେ ଆମର୍ ହ୍ୟାଣ୍ଡ ରାଇଟିଂକେ ଯେନ୍ ନେଇଥିନା, ତାହାକେ ଘିଚିକିରି ଭିଡ଼ିଓର ପୁରା ଲାଷ୍ଟ ଯାକ ନେଇଯିମା। ନେଇ ସାରଲା ପରେ ଇହାଦେ ଆମେ ପୁରା ଏଟାକେ ଜୁମ୍ କରିଦେମା। ତ ସେଟାକେ ଟଚ୍ କର୍ମା, ଟଚ୍ କରିକିରି କିଛି ଆମେ ଇ ଟାଇପ୍‌ର ଜୁମ୍ କରିଦେମା। ତ ଦେଖୁଛୁ, ଟିକେ ଆମେ ଏଟାକେ ଟିକେ ରୋଟେଟ୍ କରିଦେମା। ତାହାକେ ପୁରା ଆମେ ଇହାଦେ ଜୁମ୍ କରିଦେମା। ଜୁମ୍ କରିଦେଇ ସାରଲା ଲେଫ୍ଟ ସାଇଡ଼୍‌ରେ ଦେଖବ, ଥ୍ରୀ ଡଟ୍‌ର ଅପସନ୍ ମିଲବା, ତାହାକେ କ୍ଲିକ୍ କର୍ମା। କ୍ଲିକ୍ କରିକିରି ସେଣ୍ଡ ଦ ବ୍ୟାକ୍ କରିଦେମା। ଆର୍ କିଛି ଇ ଟାଇପ୍‌ର ଆମେ ଜୁମ୍ କରିଦେମା। ତ ଦେଖୁଥିବେ ଫ୍ରେଣ୍ଡସ୍, କିଛି ଇ ଟାଇପ୍‌ର ଇହାଦେ ଆମର୍ ଭିଡ଼ିଓ ହେଇଗଲା। ହେଇସାରଲା ପରେ ଓକେ ମାରିଦେମା। ଫେରି ଆମେ ଲେୟର୍‌କେ ଯିମା, ଲେୟର୍‌ରୁ ହ୍ୟାଣ୍ଡ ରାଇଟିଂକେ ଯିମା, ଆର୍ ଗ୍ରୀନ୍ କଲର୍ କିଛି ଇ ଟାଇପ୍‌ର ଇହାଦେ ଆମେ ନେଇଯିମା। ଆଉ ଓକେ ମାରିଦେମା। ତାହାକେ ବି ଘିଚିକିରି ଭିଡ଼ିଓର ପୁରା ଲାଷ୍ଟ ଯାକେ ନେଇଯିମା। ନେଇ ସାରଲା ପରେ ତାହାକେ ବି ଆମେ ଜୁମ୍ କରିଦେମା। ଜୁମ୍ କରିଦେଇକରି କିଛି ତଲେ ଇ ଟାଇପ୍‌ର ଆଡ଼ଜଷ୍ଟ କରି ରଖିଦେମା। ତ ଇହାଦେ କିଛି ଆମର୍ ଇ ଟାଇପ୍‌ର ଭିଡ଼ିଓ ବନି ଯାଇଛେ। ତ ଇଥି ଆଉ କିଛି ଆମେ ଆମର୍ PNG photo ନେମା। ତ ଲେୟର୍‌କେ ଯିମା, ଲେୟର୍‌ରୁ ମିଡ଼ିଆକେ ଯିମା, ଆଉ କିଛି PNG photo ନେଇଯିମା। ତ କିଛି ମୁଇଁ ଇ ଟାଇପ୍‌ର PNG photo ନେଇଗନି। ନେଇ ସାରଲା ପରେ ରାଇଟ୍ ସାଇଡ଼୍‌ର ତଲକେ ପଲେଇ ଆସ୍ମା କ୍ରପିଂକେ, ଆର୍ କିଛି ଇ ଟାଇପ୍‌ର କ୍ରପିଂ କରିଦେମା। କ୍ରପିଂ କରିଦେଇ ସାରଲା ପରେ ସେ ଗୁଗଲକେ ନେଇକରି ଆମର୍ ଲେଫ୍ଟ ସାଇଡ଼୍‌ରେ ଆଡ଼ଜଷ୍ଟ କରି ରଖିଦେମା। ତ ଇ ଜାଗାରେ ମୁଇଁ ଆଡ଼ଜଷ୍ଟ କରି ରଖିଦଉଛେଁ। ରଖିଦେଇ ସାରଲା ପରେ ସେତେ ଘିଚିକିରି ଭିଡ଼ିଓର ପୁରା ଲାଷ୍ଟ ଯାକ ନେଇଯିମା। ନେଇ ସାରଲା ପରେ ଫେର୍ ଥ୍ରୀ ଡଟ୍‌କେ କ୍ଲିକ୍ କର୍ମା, କ୍ଲିକ୍ କରି ତାହାକେ ଆମର୍ ଡୁପ୍ଲିକେଟ୍ କରିଦେମା। ଡୁପ୍ଲିକେଟ୍ କରିଦେଇକରି ରାଇଟ୍ ସାଇଡ଼୍‌ର ତଲକେ ପଲେଇ ଆସ୍ମା କ୍ରପିଂକେ, ଆଉ ଇ ଟାଇପ୍‌ର ଆମର୍ ଗୁଗଲକେ ଇହାଦେ କ୍ରପିଂ କରିଦେମା। ଆର୍ ତାହାକେ କିଛି ବଇନି ପାଲେ ଇ ଜାଗାରେ ଆଡ଼ଜଷ୍ଟ କରି ରଖିଦେମା। ରଖିଦେଇ ସାରଲା ପରେ ଓକେ ମାରିଦେମା। ତ ଦେଖୁଥିବେ ଫ୍ରେଣ୍ଡସ୍, କିଛି ଇ ଟାଇପ୍‌ର ଇହାଦେ ଆମର୍ ଭିଡ଼ିଓ ବନି ଯାଇଛେ। ତ ଭିଡ଼ିଓ ପୁରା ଇହାଦେ ରେଡ଼ି ହେଇଗଲାନ। ଇହାଦେ ଆମେ ଖାଲି ଆମର୍ ଲିରିକ୍ସ ସଙ୍ଗ୍ ଏଡ୍ କରିଦେମା। ତ ଲେୟର୍‌କେ ଯିମା, ଲେୟର୍‌ରୁ ମିଡ଼ିଆକେ ଯିମା, ଆଉ ଆମେ ଲିରିକ୍ସ ସଙ୍ଗ୍ ଏଡ୍ କରିଦେମା। ତ ମୁଇଁ କିଛି ଇ ଟାଇପ୍‌ର ଲିରିକ୍ସ ସଙ୍ଗ୍ ନେଇଯାଉଛେଁ, ତ ଆପଣମାନେ ବି ନେଇଯିବେ। ଇଥି ଯେତ୍କି ବି ମେଟେରିଆଲ୍ ଆଉ PNG photo use କରୁଛେଁ, ସବ୍ ଡିସ୍କ୍ରିପ୍ସନ୍‌ରେ ମିଲିଯିବା, ଆରାମସେ ଯାଇକରି ଡାଉନଲୋଡ୍ କରି ପକାବେ। କିଛି ପାସୱାର୍ଡ ନାଇଁ ପଡ଼େ କି କିଛି ନାଇଁ ପଡ଼େ। ତ ଇ ଟାଇପ୍‌ର ଆମର୍ ଭିଡ଼ିଓ ନେଇଯିମା, ନେଇ ସାରଲା ପରେ ତାହାକେ କ୍ଲିକ୍ କର୍ମା। କ୍ଲିକ୍ କରି ରାଇଟ୍ ସାଇଡ଼୍‌ର ତଲକେ ପଲେଇ ଆସ୍ମା, ବ୍ଲେଣ୍ଡିଂର ଅପସନ୍‌ରେ ମିଲବା, ତାହାକେ କ୍ଲିକ୍ କର୍ମା, ଏଟାକେ ଆମର୍ ମଲ୍ଟିପ୍ଲାଏ କରିଦେମା, ତୁମର ବ୍ୟାକଗ୍ରାଉଣ୍ଡ ରିମୁଭ୍ ହେଇଯିବା। ଆର୍ ଗୀତ କିଛି ଇ ଜାଗାରେ ଆଡ଼ଜଷ୍ଟ କରି ରଖିଦେମା। ତ ଇଥି ଆଉ କିଛି ଆମେ ଟେମ୍ପଲେଟ୍ ଭିଡ଼ିଓ ନେମା। ତ ଲେୟର୍‌କେ ଯିମା, ଲେୟର୍‌ରୁ ମିଡ଼ିଆକେ ଯିମା, ଆଉ କିଛି ଆମେ ଟେମ୍ପଲେଟ୍ ଭିଡ଼ିଓ ନେଇଯିମା। ତ ଇ ଟାଇପ୍‌ର ନେଇଯାଉଛେଁ, ନେଇ ସାରଲା ପରେ ତାହାକେ ଜୁମ୍ କରିଦେମା। ରାଇଟ୍ ସାଇଡ଼୍‌ର ତଲକେ ପଲେଇ ଆସ୍ମା, ବ୍ଲେଣ୍ଡିଂକେ କ୍ଲିକ୍ କର୍ମା, ତାହାକେ ବି ଆମର୍ ସ୍କ୍ରିନ୍ କରିଦେମା। ଆର୍ ସେ ସାଉଣ୍ଡକେ ଆମେ ଅଫ୍ କରିଦେମା। ତ ଦେଖୁଥିବେ ଫ୍ରେଣ୍ଡସ୍, ଭିଡ଼ିଓ ଇହାଦେ ବନିକି ରେଡ଼ି। ତ ଭିଡ଼ିଓଟା ବହୁତ ସୁନ୍ଦର ହେଇଛେ। ତ ଆପଣମାନେ ବି ନିଜର ଫଟୋ ଦେଇକରି ଏନ୍ତା ଭିଡ଼ିଓ ଏଡ଼ିଟିଂ ମାନେ କରିପାରବେ ନିଜର ମୋବାଇଲରେ। ତ ଦେଖୁଥିବେ ଫ୍ରେଣ୍ଡସ୍, ଇ ଟାଇପ୍‌ର ଭିଡ଼ିଓ ଇହାଦେ ଆମର୍ ବନି ଯାଇଛେ। ତ ଇହାଦେ ଭିଡ଼ିଓକେ ଆମେ ସେଭ୍ କରିଦେମା। ରାଇଟ୍ ସାଇଡ଼୍‌ର ଉପର ଫାଲେ ଦେଖବ, ସର୍ଟ ଚିହ୍ନର ଅପସନ୍‌ଟେ ମିଲବା, ତାହାକେ କ୍ଲିକ୍ କର୍ମା, କ୍ଲିକ୍ କରିକି ସେଭ୍ କରିଦେମା। ତ ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗିଥିବା। ଯଦି ଭିଡ଼ିଓ ଭଲ୍ ଲାଗଲା ବୋଲେ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦିଅ। ଇ ଚ୍ୟାନେଲ୍‌ରେ ଏନ୍ତା ଟ୍ରେଣ୍ଡିଂ ଷ୍ଟାଟସ୍ ଭିଡ଼ିଓ ମାନେ ଡେଲି ପାଇପାରବ। ଆଉ କମେଣ୍ଟ କରିକିରି ବତେଇଦେବ କି ଆପଣମାନଙ୍କୁ କେନ୍ ଟାଇପ୍‌ର ଭିଡ଼ିଓ ଦରକାର, ତ ମୁଇଁ ସେ ଟାଇପ୍‌ର ଭିଡ଼ିଓ ନେଇକିରି ଆସ୍ମି। ତ ଆଜିର ଲାଗି ଏତ୍କି, ଫେର୍ ଗୁଟେ ମିଲମା ନୂଆ ଭିଡ଼ିଓରେ। ବାଏ ବାଏ, ଜୟ ମା ସମଲେଇ।